ସମକୁ ମୋର୍ ଜୁହାର୍, ଜୟ ମା ସମଲେଇ। ସ୍ୱାଗତ କରୁଛେଁ ମୋର୍ ସିମ୍ପଲ୍ ହାଉସ୍ ଲାଇଫ୍ ଚ୍ୟାନେଲ୍‌କେ। ଆଉ ଏଇଟା କିନି 22 ତାରିଖର ଭିଡିଓ ଏ। ଆମେ ଯାଉଥିଲୁ ଟୋପ୍ ମୋର୍ ନାନୀ ଘର୍। ତାର୍ ପରେ କିନି ଇଟା ରେଲ୍ ଆସବାର୍ ଟାଇମ୍ ହେଇଯାଇଥିଲା ନ, ବେଲେ ଇ ସାଇଡ୍ ଗାଡ଼ି ବି ମାନେ ଥିଲା, ସେ ସାଇଡ୍ ଗାଡ଼ି ମାନେ ଥିଲା, ତ ଆମେ ଅଟକିଥିଲୁ। ଆଉ ଏଇଟା ଭିଡିଓ ଟିକେ ବନେଇଛେଁ। ମତେ ରେଲ୍ କିନି ଦେଖଲେ ବହୁତ ବଢ଼ିଆ ଲାଗ୍ସି। ଆଉ ଆମେ ତ ବସ୍ ଥି ଯାଏସୁଁ, ଆଉ ଆମର୍ ପଦମପୁର, ଆମର୍ ପାଇକମାଲ ଆସବାର୍ କେ ତ ରେଲ୍ ଷ୍ଟେସନ୍ ହିଁ ନାଇନ, କେବେ ହେବା ଯେ କିଏ ଜାନିଛେ। ତ ମତେ ଭଲ୍ ଲାଗ୍ସି ରେଲ୍, ତ ଭିଡିଓ ଟିକେ ବନେଇଛେଁ ଆଉ ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ। ତ ଭିଡିଓକେ କଣ୍ଟିନ୍ୟୁ କରୁନ୍, ଆଜିର ଛୋଟିଆ ଭିଡିଓଟେ। ଆଉ ଆମର୍ କୁଜାପାଲିନୁ ଟୋପ୍ ପାଖେ ଅଛେ, ଅତାବିରା ଯିବାର୍ ନାଇଁ ପଡ଼େ କହୁନ୍ ତ, ବାଟେ ପୁରା ପାଖେ। ତ ଆମର୍ ବାବୁ ଆସିଥିଲା ବାଇକ୍‌ରେ, ତ ଗଲୁ ସଖାଲ୍ ବେଲି, ଆଉ ବେଲେ ତାକର୍ ଘରନୁ ରହେଲୁ। ଆଉ ଏଇଟା ହଉଛେ ଟୋପ୍‌ର ରାସ୍ତା, ବହୁତ ବଢ଼ିଆ ଲାଗ୍ସି। ଦୁହି ସାଇଡ୍ ଧାନ୍ ଚାଷ୍ ମାନେ ହେଇଛେ କିନି, ଆଉ ଆମର୍ ଡାଲୁଆ ଏରିଆ ଯାହା କଲେ ବି ଦୁସରା ଲାଗ୍ସି, ପୁରା ବଢ଼ିଆ ଲାଗ୍ସି। ଆଉ ବର୍ଷା ମାସଟା ଇହାଦେ ସବୁଆଡ଼େ ଧାନ୍ ଚାଷ୍ ଲାଗି ହରା ଭରା, ପୁରା କେତେ ସୁନ୍ଦର୍ ଦିଶୁଥିସି। ଆଉ ବଢ଼ିଆ ଧାନ୍ ହେଇଛେ। ଆଉ ଧାନ୍ ହେଲେ କାଁ କରବ, ଯେନ୍ ଦାମ୍ ହଉଛେ ସବୁ ଜିନିଷ୍, ସାର୍, ଉଷୋ, ସବୁ ଜିନିଷ୍ ଦାମ୍। ଧାନ୍ ଯେନ୍ କୁଇଣ୍ଟାଲ୍ ବଢ଼େଇ ନଉଛେ, ଆଉ ଇଆଡ଼େ ସାର୍ ବି ଦାମ୍, ଉଷୋ ବି ଦାମ୍, ସବୁ ଦାମ୍ ହଉଛେ। ତ ଚାଷୀକେ କେଁ ଲାଭ୍? ସବୁ ଖର୍ଚ୍ଚା କାଟି ନେବ ବେଲେ କୁଟା ଅଗଲିଆ। ତାର୍ ପରେ ଏଇଟା ଆସିଗଲୁ ଆମେ ଟୋପ୍‌କେ, ଆଉ ଏଇଟା ମୋର୍ ନାନୀ ଘରର୍ ବେର୍ ଆଡ଼େ କିନି ପୁରା କେନାଲ୍ ଯାଇଛେ, ପୁରା ଖଲଖଲେଇ ଯାଉଛେ ପାଏନ୍, କେନ୍ତା ସୁନ୍ଦର୍ ଦିଶୁଛେ। ଆଉ ସେ ସାଇଡ୍ ପୁରା ଧାନ୍ ଚାଷ୍ ମାନେ କରିଛନ୍ ଯେ ପୁରା ଆମର୍ ଇ ଏରିଆନୁ କିନି ଜୋରସୋର୍ ଧାନ୍ ହେଇଛେ। ଆଉ ଇହାଦେ ଦେଖୁନ୍, ବରଷ୍ କେ ବରଷ୍ ଧାନ୍ ବିକବ ବେଲେ କିନି ସେ ବସ୍ତାର ବି ଦାମ୍ ବଢ଼ତେ ଯାଉଛେ। ଥୁଡ଼େ ନା ଧାନ୍‌ର ଦାମ୍ ବରଷ୍ କେ ବରଷ୍ ବଢ଼ୁଛେ, ବାକି ସାର୍ ବି ଦାମ୍ ବଢ଼ୁଛେ, ବସ୍ତା ବି ଦାମ୍ ବଢ଼ୁଛେ। ତ ସବୁ ଜିନିଷ୍ ଘିନବ ବେଲେ କିନି ଚାଷୀକେ କିଛି ଲାଭ୍ ହିଁ ନାଇନ। ଚାଷ୍ କରବ, ଇଆଡ଼େ ପାଏନ୍ ଖେଇନେବା, ଇଆଡ଼େ ରୋଗ୍ ଖେଇନେବା, ଇଆଡ଼େ ସେ ଦାମ୍ କେ ଦାମ୍, କାଣା କରବ, ପୁରା କୁଟା ଅଗଲି ଏ ଚାଷ୍। ଆଉ ଚାଷ୍ ନାଇଁ କଲେ ଯେ ଜିଇଁବ କେନ୍ଥି, ଚଲବ କେନ୍ଥି? ତ ମଜବୁରି ଏ ଚାଷୀର, ଚାଷୀକେ ହିଁ ସବୁ ସହବାର୍ କେ ପଡ଼୍ସି। ତ କେତେ ସୁନ୍ଦର୍ ଧାନ୍ ହେଇଛେ ଦେଖୁନ୍। ଆଉ କେନାଲ୍ ଏରିଆ ସବୁବେଲେ ପାଏନ୍ ଖଲଖଲି ଯାଉଥିସି କିନି, ବେଲେ ଧାନ୍ ଚାଷ୍ ଟା ବହୁତ୍ ବଢ଼ିଆ ଲାଗ୍ସି। ପୁରା କେନ୍ତା ସୁନ୍ଦର୍ ଦିଶୁଛେ ପୁରା କିନି। ମୋର୍ ନାନୀ ଘରର୍ ବେର୍ ନୁ ପୁରା ଲାଗିଛେ କେନାଲ୍। ଆଉ ଏଇଟା ହଉଛେ ବାରି ବୋରିଂ ବି ଫିଟିଂ କରାହେଇଛେ, ମଟର୍ ବି ଦୁଇଟା, ଆଉ ଏନ୍ତା ଦୁଇଟା ଫିଟିଂ କରିଥିବ ବେଲେ କିନି ପାଏନ୍ ଆଉ ମଟର୍ ବି ଫିଟିଂ ହେଇଥିବା, ବୋରିଂ ବି ଫିଟିଂ ହେଇଥିବା, ଲାଇନ୍ ପଲେଇ ଗଲେ ବି ଅସୁବିଧା ନାଇଁ ହୁଏ, ମାରି କରି ବି ସବୁ କାମ୍ କରିପାରବ। ଆଉ ମୋର୍ ନାନୀ ଘରର୍ ବାରି କିନି ଆମ୍ ଗଛ୍, ମାୟା ଗଛ୍, ଲିମ୍ ଗଛ୍, ବହଲ୍ ଫୁଲ୍ ଗଛ୍, ତାର୍ ପରେ ଅଏଁଲା ଗଛ୍, ବେଲ୍ ଗଛ୍, ସବୁ ଗଛ୍ ଅଛେ। ତ ପୂଜା ପାଠ୍ କରବ ବେଲେ କିନି କେନ୍ସି ନିକେ ଯିବାର୍ ନାଇଁ ପଡ଼େ। ତ ଇଆଡ଼େ କେତେ ସୁନ୍ଦର୍ ପୁରା ପାଏନ୍ ବି ଖଲଖଲେଇ ଯାଉଛେ, ପୁରା ବେର୍ ତରୁ ପାଏନ୍ ଯାଇଛେ। ଆଉ ମତେ ଏନ୍ତା ପାଏନ୍ ଦେଖଲେ କିନି ଲୋଭ୍ ଲାଗିଯାଏସି। ଆଉ ମୋର୍ ମା ଘର୍ ଏରିଆନୁ ତ ସବୁଦିନି ପାଏନ୍ ଦେଖି ଦେଖି ଦିନ୍ ଯାଇଛେ, ତ ଶାଶ୍ ଘର୍ ଏରିଆନୁ ତ ପାଏନ୍ ତ ସପନ୍ ଏ, ଆଉ ସବୁ ଉପର୍ ବର୍ଷା ହେଲେ ଯାକ ଚାଷ୍ ଟିକେ ଭଲ୍ କରି ହେସି। ଆଉ ଆମର୍ ଆଡ଼େ ବି ଯଦି ଏନ୍ତା ବେର୍ ତରେ ତରେ କେନାଲ୍ ଥିତା ବେଲେ ବି ଆମେ ବି ଏନ୍ତା ଦୁହି ଫସଲ୍ ଚାଷ୍ କରତୁଁ। ଆମେ ବାହାରି ଗଲୁ। ଆମର୍ ବରପାଲି ଯିବାର୍ କେ ଗାଁ ବୁଲା ସରଲା। ଇହାଦେ ଆମର୍ ଘର୍ ଯାଉଛୁ। କାମ୍ କର୍ମୁ। କେତେଟେ କୁଆ, ପାରା ସବୁ ଇଟା କାଣା କାଣା ଖାଉଛନ୍ ନା ବାବୁ। ଆମର୍ ଆଡ଼େ କୁଆର ଜହ ଦେଖା ନାଇଁ ନ ଦେଖ୍। ଇଟା ଯେ ପାରା ଆଉ କୁଆ ସବୁ। କା, କା। ଆଉ ଇଆଡ଼େ ଧାନ୍ ମାନେ ବି ପାଚି ଗଲାନ, ତ ଇହାଦେ ଫିର୍ ଲଘୁଚାପ୍ ବୋଲୁଛନ୍। ତ ବର୍ଷା ପାଏନ୍‌ରେ ତ ଚାଷ୍ ଟା ଭଲ୍ ହେଲା, ଫିର୍ ଠିକ୍ ଧାନ୍ କାଟ୍‌ବାର୍ ଟାଇମ୍‌କେ ଯଦି ପାଏନ୍ ବର୍ଷିଲା ତ ଚାଷୀର୍ କପାଲ୍ ପୁରା ଫଟା। ତ କାଣା କହେବ, ପ୍ରତିବର୍ଷ ତୁମେ ଯଦି ଗୁଟେ ବସ୍ତାକେ 25 ଟଙ୍କା, 26 ଟଙ୍କା ଦେଇକରି ଘିନ୍‌ଲ ବେଲେ ତ ଲାଭ୍ କାଣା? ଆମକୁ ତ ମଣ୍ଡିନୁ, ଆମେ ତ ବସ୍ତା ଧାନ୍ ଭରିକରି ଦଉଛୁଁ, ତ ଆମକୁ ମଣ୍ଡିନୁ ବସ୍ତା ମିଲବାର୍ କଥା, ମାଫି ମାହାଲିଆ ମିଲବାର୍ କଥା, ଯେନ୍‌ଟା କି ସରକାର୍ ନିକେ ଯାଉଛେ ସେ ବସ୍ତା, ବସ୍ତା ତ ଆମକୁ ନାଇଁ ଫିରାବାର୍। ଆଉ ଆମେ ଯଦି ଗୁଟେ ବସ୍ତାକେ 25 ଟଙ୍କା ଦେଇକରି ଘିନ୍‌ମା ବେଲେ ଆମେ, ଆଉ ଦେଖୁନ୍, ସୁନାର ଦାମ୍ ବି କେତେ ବଢ଼ଲାନ, ଧାନ୍ କୁଇଣ୍ଟାଲ୍‌ର ଦାମ୍ ବଢ଼ି ଗଲେ କାଣା ହେବା? ଆମେ କେତେ କୁଇଣ୍ଟାଲ୍ ଧାନ୍ ବିକି କରି ଆମେ ଲାଖେ ଟଙ୍କା ଦେଇକରି ସୁନା ଘିନି ପାର୍‌ମା? ତ ସବୁଥି ଚାଷୀକେ ହିଁ ସବୁ ଦୁଃଖ୍ ସହବାର୍‌କେ ପଡ଼୍‌ସି। ତ ଆଜିର ଛୋଟିଆ ଭିଡିଓଟିଏ, ଭିଡିଓକେ ଦେଖୁନ୍ ଆଉ ଭିଡିଓ ଭଲ୍ ଲାଗଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାରଟା ନାଇଁ ଭୁଲବେ। ଫିର୍ ଦେଖା ହେମା ନ୍ୟୁ ଆଣ୍ଡ ଫ୍ରେଶ୍ ଭିଡିଓରେ। ଆଜିର ଭିଡିଓ ଏତ୍‌କି, ତ ଭିଡିଓକେ ରଖୁଛେଁ, ଟାଟା।